ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଏଟା ଗାଧି ଗୁଧା ରେଡ଼ି ହେଇଗଲିନ। କାଲି ତ ମୋର୍ ଉପାସ ଥିଲା ଶିବରାତ୍ରି, ତ ଆଜି ମୁଇଁ କାଣା ବନେଇଛେଁ ଚାଲ ଦେଖାମି। ଆଜି ମୁଇଁ ଦେଖୁନ୍ ଏଟା ବନେଇଥିନି ବିରି ଚକେଲ୍ ଆଉ ତା ସାଙ୍ଗେ ଚାହା। ମୁଇଁ ଚଟନି ଚୁଟନି ନି କରିନ କେନ୍ ଯେ ବୋଇଲେ ମତେ ବହୁତ ଭୋକ୍ ଲାଗୁଥିଲା ନ, ଟାଇମ୍ ବି ବହୁତ ଲେଟ୍ ହେଇଯାଇଥିଲା ନ କିନି। ଆଉ ବାବୁ ସ୍କୁଲ ଯାଇଛେ, ଏବେ ବି ଆସୁଥିବା ନ, ତାର୍ ଲାଗି ବି ମୁଇଁ ଚକେଲ୍ ବନେଇ ଦେଇଛେଁ। ଏନ୍ତା ବି ସେ ଚକେଲ୍ ନି ନିଏ, ଆଜି ସାଧା ସୁଜିଟେ ନେଇଛେ। ଆଉ ଏଟା ଦେଖୁନ୍ ମୁଇଁ ଚକେଲ୍ କରିଛେଁ। ଆଉ ନାନା କାଣା କରିଛନ୍ ଯେ ଚାଲ ଦେଖାମି। ନାନା ଏଟା କିନି ଚୁଡ଼ା ଭାଜୁଛନ୍। କାଲ୍‌କି ଯିବେ ନ ସେମାନେ ତୀର୍ଥ କରି, ତ ତାକର୍ ଲାଗି ଏଟା ଖାନା ବନଉଛନ୍ ଯେ ମୁଇଁ ବି ଟିକେ ସାହାଯ୍ୟ କରି ଲାଗନି। ଚୁଡ଼ାକେ କିନି ତମେ କିନି ଚୁହ୍ଲାରେ ଯଦି ଭାଜୁଛ ବୋଇଲେ କୁଡୁମ୍ କୁଡୁମ୍ କଲେ ଭଲ୍ ଲାଗ୍ସି। ତ ମୁଇଁ ବି ଏଟା ତାକୁ ଟିକେ ଭାଜି ଲାଗୁଛେଁ ଦେଖୁନ୍। ତ ଏଟା ଭାଜି ହେଇ ସାରଲାନ, ଏବେ ରଖବେ ନ ବାଗି ଲାଗୁଛେ। ଏଟା ଭାଜି ଦଉଥିନି, ତାକୁ ଟିକେ ସାହାଯ୍ୟ କରିଥିନି। ଆଉ ଇଆଡ଼େ ଦେଖୁନ୍, ଆମର୍ ବାବୁ ତ ଆସିଗଲାନ ସ୍କୁଲନୁ। ତାପରେ ମୁଇଁ ତାକେ ବାହାରେ ଧରିକରି ବସିଛେଁ ଆଉ ମନେ ସେ ମାର୍ ଲାଗୁଛେ। ଆଲୁ ଚିପ୍ସ ଟିକେ ଗୁଟେ ଆନି ପକାନି କିନି ହେଥିର୍ ଲାଗି। ତ ଆପଣମାନକେ ମୋର୍ ମିନି ବ୍ଲଗ୍ କେନ୍ତା